ହ୍ୟାଲୋ ଭିଉଅର୍ସ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ତ କାଲିର୍ ଯେନ୍ ଭିଡ଼ିଓ ଆସିଥିଲା ସେଟା ତ ପରଦିନ ସନ୍ଧ୍ୟାରଟା। ତ ଆଜି ଯେନ୍ ଭିଡ଼ିଓ ଏଇଟା ଆସିଛି, ଏଇଟା କାଲିରଟା। ତ କେତେ ଲୋକ୍ କହୁଥିଲେ ଯେ ୱାଲପେପର ଲଗାବ ଦିଦି, କାଥିରେ ଭଲ୍ ଦିଶବା ବୋଲିକରି। ତ ୱାଲପେପର କାହିଁରୁ ଲାଗ୍ବା? ଆମର ତ ମ୍ୟାଟ୍ କାଥି, ମାନେ ଇଟ୍ ଥିଲେ ତ ଲାଗତା। ଫେର୍ ମୁଇଁ ତ ମ୍ୟାଟ୍ ଲିପି ଦେଇଛେଁ, ତ ସେନ ଲାଗ୍ବା କି ନାଇଁ ଯେ ବି କେ ଜାନି। ମତେ ତ ନାଇଁ ଲାଗବାର୍ ମ୍ୟାଟ୍ରେ ଲାଗ୍ସି ବୋଲି, ହେଲେ ଇଟ୍ରେ ଲାଗୁଥିବା ମତେ ଯାହା ଲାଗ୍ସି ଯେ। ସିମେଣ୍ଟ ଲାଗ୍ସି ତ ଇଟ୍ରେ ତ ୱାଲପେପର ବି ଲାଗୁଥିବା। ତ ଯଦି ଆନବି, ଯଦି ନାଇଁ ଲାଗଲା ବେଲେ ବେକାର। ଆର୍ ଆମର୍ ଘରେ ସିମେଣ୍ଟ କାଥି ହେ ନାଇଁ ନା କି ଏବେ ଘର୍ ବନାବାର ଇରାଦା ବି ନାଇଁ ନା, ତ ଲାଗ୍ବା ବୋଲି ବି ଗ୍ୟାରେଣ୍ଟି ନାଇଁ, ଆରୁ ସେଟା ବେକାର ହେଇଯିବା, ତ କେନ ୟୁଜ୍ କର୍ମା? ତ ଦେଖ୍ମି ମୁଇଁ। ଆର୍ ଯଦି କିନି ଇନ ଫୁଲ୍ ଫୁଲା ଦେଇକରି ଫଟୋ ଫୁଟା କାଣା ଯଦି ସଜାଲେ ବି କିନି, ଆମର୍ ଘରେ ମୂଷା ଯେନ୍ ପ୍ରକାରେ ଅଛେ, ସେ ମୂଷାଟା ଚଏକ୍ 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 ସବ୍ କାଟି ପକଉଛେ। ମୁଇଁ ଯେନ୍ ମୋର୍ ପୂଜା ଘର୍ ଅଛେ କିନି, କାଲି ଯେନ୍ ଭିଡ଼ିଓରେ ଦେଖେଇଥିଲି ପୂଜା ଘର୍, ସେନ କିନି ମୁଇଁ ଫୁଲ୍ ଫୁଲା ଦେଇକରି ଗୁଥି ଗୁଥା କରି ସେନ ସଜେଇଥିଲି। ହେଲେ ସେ ଫୁଲ୍ କେ କିନି ମୂଷା ଆର ଦିନ ଛିଛିରା କରିଦେଲା। ତ ହେଥିର୍ଲାଗି କିଛି ବି ଘରେ ରଖିନି ହେବାର୍। ଆର୍ ଡବା ପତର୍ ଜାଣା ବି ରଖ୍ସି କିନି, ସବୁ କିଛି ସବକେ ପୁରା କାଟି ପକାସି। ରାତି ସାରା ଖାଲି ମୁଇଁ ମୂଷା ଖେଦୁଥିସି ଲାଇଟ୍ ଟିକେ ଟିକେ ଜଲେଇ କରି। ତ ଚାଲ ଯିମା, ମୁଇଁ ରାନ୍ଧୁଛେଁ, ଭାତ୍ ଆରୁ ଭଜା ବସେଇଛେଁ। ତ ଚାଲ ଯିମା, ଆମେ ରାନ୍ଧମା। କାଲି ଯେନ୍ କୋରକୋଇଟା ଆନିଥିନୁ କିନି, ତ ସେଟାକେ ମୁଇଁ ଭାଜ୍ମି, ମାନେ ଭାଜୁଛେଁ, ଆରୁ ତରକାରୀ କରମି ବୋଲିଥିନି, ତ ଆଲୁ ବି ନାଇଁ ଥାଇ, ହେଥିର୍ଲାଗି ତରକାରୀ ନାଇଁ କରବାର୍। ଆଲୁ ଆର୍ କୋରକୋଇଟା ହେଲେ ଯାଇକରି ଭଲ୍ ଲାଗ୍ସି ମତେ। ଇଟା ପଛ୍ ସାଇଡ୍ରେ ଦେବ୍ ଖଟ୍ ଗୁଥୁଛନ୍, ଗୁଟେ ଖଟ୍ ଆମର୍ ଛିଡ଼ଲା ବାକି ହେଇଯାଇଥିଲା, ହେଥିର୍ଲାଗି। ଆରୁ ଅଂଶିକା କାନ୍ଦୁଛି ଫେର୍, ମାନେ ତାହାର ଗୁଟେ କାମ୍ ଇଟା ଯେ ମୁଇଁ ଯେତେବେଲେ ଭିଡ଼ିଓ କରମି ବି କିନି, ସେ ହେଁ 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 କରବାଟା ଗ୍ୟାରେଣ୍ଟି ପୁରା। ତ ମୁଇଁ ଭାଜୁଛେ ଇଟା ଭଜା, ଆରୁ ଇଟା ଦେଖିପାରୁଥିବେ, ପୁରା ତେଲ୍ ଦେଇକରି ଛାନି ପକଉଛେଁ। ମାନେ ଆମ ଘରେ ତ ସବୁ ଏନ୍ତା ଛାନା ଛୁନିଆ ଖାଏସି ଭଲ୍ କରି, ମାନେ କମ୍ ତେଲ୍ରେ ଭଜା ନାଇଁ ହୁଏ। ତେଲ୍ ନାଇଁ ଲାଗଲା ମାନେ ଭଜା, ସେଟା ଭଜା ଖାନେ କୁହାଯାଏ ଆମର୍ ଘରେ। ତ ଦେବ୍ କାଣା କରୁଛନ୍, ମୁଇଁ ଟିକେ ଦେଖଉଛେ। ତମେ କାଣା କରୁଛ? ମାନେ କେତେ ଦିନ କହେଲା ପରେ ଯେ କରି ଇଟା ଟିକେ ଗଥୁଛନ୍ ଖଟ୍। କେତେ ଦିନ କହେଲି ମୁଇଁ, ଟିକେ ଗଥି ଦିଅ, ଛିଡ଼ିଗଲା, ଛିଡ଼ିଗଲା ବୋଲିକରି। ତ ସେ ଆଜି ଯାଇକରି ତାକର୍ ଟାଇମ୍ ମିଲଲା, ଆର୍ ଆଜି ଟିକେ ଇଟା ଗଥୁଛନ୍। ସେଟା ବି ସାମାନ୍ ନାଇଁ ମିଲଲା, ଲୋକ୍ ନେଇଗଲେ, ସେଥିର୍ ଲାଗି ବୋଲିକରି, ନାଇଁ ହେଲେ ତ ଆର୍ ଇ କାମ୍ ଆଜି ବି ନାଇଁ ହେଇଥିତା। ସାମାନ୍ ନାଇଁ ମିଲଲା, ସେ ଲୋକମାନେ ଟିକେ ଅଧିକ ରେଟ୍ ଦେଇକରି ନେଇଗଲେ, ସେଥିର୍ ଲାଗି ବୋଲିକରି ଆଜି ଖଟ୍ ଗଥୁଛନ୍। ତ ମୁଇଁ ଭାତ୍ ତୁନ୍ ରାନ୍ଧି ସାରସି, ତାପରେ କଥା ହଉଛେ। ଆର୍ ଅଂଶିକା ବି ତାର କାନ୍ଦୁଛେ। ତ ଆର୍ ଇ ଦିବାଲ୍ ମାନେ ବି ଖୁବ୍ ଅବସ୍ଥା ଦିଶଲା। ଆର୍ ମୁଇଁ ଭାବୁଛେ ଇଟାକେ ବି ମ୍ୟାଟ୍ ଲିପି କରି ସବ୍ କଲର୍ କରିଦେମି। ତ ଗ୍ରୀନ୍ କଲର୍ କଲେ ଭିଡ଼ିଓରେ ଭଲ୍ ଦିଶବା କି ହ୍ୱାଇଟ୍ କଲର୍ କଲେ ଭଲ୍ ଦିଶବା, ମତେ ଟିକେ କମେଣ୍ଟରେ ନିଶ୍ଚୟ ବତାବ। ତ ଆଉ ଏଇଟା ତ ଦେଖୁଛନ୍, ମାନେ ସେ କାନ୍ଦି କାନ୍ଦି ତାର୍ ନାକର୍ ପେନ୍ ଆରୁ ଆଖିର୍ ପେନ୍ ସମାନ ହେଇଗଲା ନା। ତ ରାନ୍ଧି ରୁନ୍ଧା ସାରସି ମୁଇଁ, ତାପରେ କଥାବାର୍ତ୍ତା। ହେଇଗଲା ଆମର୍ କୋରକୋଇଟ୍ ଭଜା, ପୁରା ତେଲ୍ ଜପ୍ ଜପି ଯାଉଛି। ଇନ କିନି କିଛି ନାଇଁ ଦେବାର୍, ଖାଲି ବଟା ମସଲା ଟିକେ ଦେଇଛେଁ, ଯେନ୍ଟା କି କାଲିର୍ ବାଟି ଥିଲାଟା ଟିକେ ଥିଲା କିନି, ତ ସେତି ଉଇଲ୍, ଲେସୁନ୍ ଇଟା ସବୁ ବାଟଲା ଟିକେ ଦେଇଛେଁ, ଆରୁ କିଛି ବି ନାଇଁ, ଖାଲି ହଲ୍ଦି ଗୁଣ୍ଡା ଟିକେ। ତ ହେଇଗଲା ରେଡି ଆମର କୋରକୋଇଟ୍ ଭଜା। ତ ଏତ୍କି ଏଖା ରାନ୍ଧିଛେଁ ମୁଇଁ, ଜାଣା ରାନ୍ଧୁଛେଁ ମୁଇଁ ସେଟା ଦେଖାସି। କହୁଛନ୍ କି କଧରେନ୍ ଲୋକ୍ ଅଧିକ୍ ରାନ୍ଧି ପାରବା କେଁ ବୋଲି, ତ ଅଧିକ୍ ରାନ୍ଧତି ହେଲେ କିନି ନେଇ ଖାନ୍ ଆର୍ ମତେ ସୁକେ ସୁକେ କହେସନ୍। ଏତ୍କି ଟିକେ ଖାଇବେ, ଏତ୍କି, ଏତ୍କି, ଏତ୍କି ସବୁ ଶାଗ୍ ଖାଇବେ। ଗୁଟେ ପହରେ ଯଦି ଆମେ ତିନିଟା ପ୍ରକାର କି ଚାରିଟା ପ୍ରକାର ରାନ୍ଧି ଦେଇଛୁଁ କିନି, ସବୁ ଟିକେ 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 ଖାଇବେ, ଏତ୍କି ମିଶିକରି, ସବୁ ତୁନ୍ ମିଶିକରି ଏତ୍କି ଟିକେ ହେବା। ତାପରେ ସେ ତୁନ୍ କିନି ଫେର୍ ରାତି ଖାଇବାକେ ପଡ଼୍ସି। ତ କାଏଁ ଦରକାର, ସାଙ୍ଗେ ସାଙ୍ଗେ ରାନ୍ଧି ରାନ୍ଧି କରି ପଛେ ଟିକେ ଟିକେ ପଛେ ଖାଏମା, ହେଲେ ଗୁଟେ ଦୁଇଟା ଆଇଟମ୍ରେ ଖାଇଦେମା। ଆରୁ କାଏଁ ଦରକାର ଅଛେ? ବିଲକୁଲ ଦରକାର ନାଇଁ ନା ଯେ ସକାଲର ତୁନ୍କେ ଫେର୍ ରାତି ଖାଇବାର ଅଛେ ବାସି କରିକିନା। ତ ହେଥିର୍ ଲାଗି କିନି ମୁଇଁ କମ୍ ରାନ୍ଧସି। ଆର୍ ଦେବ୍ କିନି ପୁରା ଏତ୍କି ଟିକେ ଟିକେ ତୁନ୍ ଖାଏସନ୍, ହେଥିର୍ ଲାଗି ମୁଇଁ ନାଇଁ ରାନ୍ଧେ। ଆର୍ ଆଏଜ୍ କାଲ୍ କିନି ଆମ୍ ଫେର୍ ମିଲୁଛେ, ତ ହେଥିର୍ ଲାଗି କିନି ମୁଇଁ ଗୁଟେ ଯୁଡ଼େ ଶାଗ୍ ରାନ୍ଧୁଛେଁ, ଆରୁ ବେଶୀ ନାଇଁ ରାନ୍ଧବାର୍। ଆରୁ ଲକ୍ଷ୍ମୀ ଅନ୍ନ ଫିକ୍ବାଟା ବି ନେସେ, କେତେ ମୁସ୍କିଲ୍ରେ ମିଲୁଛେ, ତ ମୁଇଁ ନାଇଁ ଫିକି ପାରେ। ମୁଇଁ ଖୁବ୍ ଲୋଭିଟା, ମୁଇଁ କେତନି କେତେ କଞ୍ଜୁସଟା, ତ ମୁଇଁ ନାଇଁ ଫିକି ପାରେ, ଆରୁ ମୁଇଁ ସେ କାମ୍ ନାଇଁ କରିପାରେ। ମାନେ ଦୁଇ ଥର୍, ଦୁଇ ତିନ୍ ପ୍ରକାର ରାନ୍ଧି କରିକିନି ମୁଇଁ ମତେ ଫିକବାର୍ ଲାଗି ପସନ୍ଦ ନାଇଁ ଲାଗେ। ଆର୍ ଆଏଜ୍ କାଲ୍ ଖରା ଦିନ୍, ଆର୍ ଆମର୍ କାଣା ଫ୍ରିଜ୍ ଅଛେ ଯେ ଫ୍ରିଜ୍ରେ ରଖିଦେମି, ତ ସକାଲଟା ସନ୍ଧ୍ୟାରେ ଭେଲ୍ ବାସ୍ନା ଦଉଛେ, ଭେଲ୍ ଟିକେ ସେ ଲସି ଫୁଟଲା ବାଇ ହଉଛେ, ତ ହେଥିର୍ ଲାଗି ମୁଇଁ ନାଇଁ ରାନ୍ଧେ। ଦେବ ଫେର୍ ମତେ କଥରେନ୍ଟା, କଥରେନ୍ଟା ବୋଲଛନ୍। ତ ମୋର୍ ଭିଡିଓ ଏତ୍କି ଟାଇମ୍ ଦେଖିଲେ ନା, ଲାଇକ୍ କଲେ କି ନାଇଁ କରବାର୍ ତାଲି ହେଟା କହନ୍। ଲାଇକ୍ ଗୁଟେ ଗୁଟେ କରିଦିଅନ୍ ଜଲ୍ଦି ଜଲ୍ଦି ସେ, ଆରୁ ଫେର୍ ଭିଡିଓ କଣ୍ଟିନ୍ୟୁ କରବେ। ତ ଜାଣା କରମି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲ ଆଗକେ କଣ୍ଟିନ୍ୟୁ କର୍ମା। ଭଲ୍ ଯଦି ଲାଗ୍ବା, ତ ଲାଇକ୍ କରବେ, ଆରୁ ନାଇଁ ଭଲ୍ ଲାଗଲେ ଡିସଲାଇକ୍ କରିଦେବେ, ଆରୁ ମତେ କମେଣ୍ଟ ନିଶ୍ଚୟ ବତାବେ ମୁଇଁ ଭିଡିଓଟା କେନ୍ତା ବନାସି, ଆରୁ ମୋର୍ କଥାବାର୍ତ୍ତା କେନ୍ତା ଲାଗ୍ସି, ସବୁ କିଛି। ମୁଇଁ ତ ଆପଣମାନଙ୍କର କମେଣ୍ଟର ୱେଟ୍ କରିଥିସି, ଆରୁ ଆପଣମାନଙ୍କର ଯେତେବେଲେ କମେଣ୍ଟ କରସନ୍ କିନି ମୁଇଁ ସବୁଥିରେ ରିପ୍ଲାଏ ବି ଦେସି ଜାନିଛନ୍। ତ ଚାଲ ଫିର୍ ମୁଇଁ ଟିକେ ପରେ କଥା ହଉଛେଁ। ତ ମୁଇଁ ଗୁଟେ ଇମ୍ପୋର୍ଟାଣ୍ଟ କଥାଟା ପାସରି ଯାଇଥିନି, କାଣା କି, ଯାହାର ବି କମେଣ୍ଟକେ ପିନ୍ କରାବାର ଅଛେ ବେଲେ କିନି ସେ ଟିକେ ମତେ ଜଲ୍ଦି ଟିକେ କମେଣ୍ଟ କରିଦେବେ। ତ ମୁଇଁ ଯାହାର କମେଣ୍ଟ ପହଲା ଦେଖ୍ସି ତାହାରଟା ପିନ୍ କରିଦେସି। ତ ପିନ୍ କରବାର ଅଛେ ବେଲେ ଟିକେ ଜଲ୍ଦି ଟିକେ କମେଣ୍ଟ କରିଦେବେ, ତ ମୁଇଁ ପିନ୍ କରିଦେମି। ଆରୁ ପ୍ରମୋଟ୍ ନାଇଁ କରିଦେଇପାରେ, ମାନେ ମୁଇଁ ଭିଡିଓରେ ନାଇଁ କହିଦେଇପାରେ। ଯଦି ମୁଇଁ କହେମି ବେଲେ ମତେ ଲୋକ୍ କହୁଛନ୍, ତ ହେଥିର୍ ଲାଗି ମୁଇଁ ପିନ୍ କରିଦେମି। କମ୍ ସେ କମ୍ ଲୋକ୍ ଜାନବେ ଯେ ଇ ନାଁରେ କି ଇ ଚ୍ୟାନେଲ୍ରେ ଗୁଟେ ଚ୍ୟାନେଲ୍ ଅଛି, ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ଟା କି ଭିଡିଓ କରସି। ତ ସେମାନଙ୍କର ଯଦି ଇଚ୍ଛା ହେବା, ସେମାନେ ନିଜେ ଯାଇକରି ଦେଖି ପକାବେ। ଆର୍ ଜବରଦସ୍ତି ଯଦି ମୁଇଁ ସେମାନକେ ସବସ୍କ୍ରାଇବ୍ କରି କରାମି ବେଲେ ସେମାନେ ଫିର୍ ଭଲ୍ କଣ୍ଟେଣ୍ଟ ହେଲେ ତ କିଛି କଥା ନାଇଁ, ଆରୁ ଯଦି ସେମାନକୁ ଯଦି ପସନ୍ଦ ନାଇଁ ଆସଲା ବେଲେ ଆମର୍ ଇଚ୍ଛା, ଆମେ ଯାହାକେ ଦେଖମୁ, ତମେ କାଏଁ ଯେ କହୁଛ ବୋଲବେ, ଫିର୍ ଆମକେ ଫିର୍ ଉଲ୍ଟି ଗୁଏଲ୍ ଦେବେ। ତ ହେଥିର୍ ଲାଗି ମୁଇଁ ତ ମୋରଟା ନିଜକେ, ମୋରଟା ମୁଇଁ କାହାକେ ଆଜ୍ ତକ୍ ବି ହେଲ୍ପ ନାଇଁ ମାଗବାର୍। ମାନେ ହେଲ୍ପ ମାଗିଥିଲେ ବି ମୋରଟା ଆଜ୍ ତକ୍ କିଏ ବି ପିନ୍ ନାଇଁ କରବାର୍ କି କିଏ ବି, ଥରେ କହିଦେସୁଁ ଭିଡିଓରେ ନା ବୋଲିକରି କିଏ ବି ନାଇଁ କହବାର୍। କେତେ ସାରା ଲୋକ୍ ହେଲ୍ପ ମାଗିଛେଁ, ମାନେ ଇନଷ୍ଟାଗ୍ରାମରେ ବି କହିଛେଁ ଆରୁ ଏନ୍ତା ମେସେଜରେ ବି କହିଛେଁ, ହେଲେ କିଏ ଗୁଟେ ବି ରିପ୍ଲାଏ ବି ନାଇଁ ଦିଅନ୍। ଯେନ୍, କିଏ ଜାନେ କାଣା ଯେ ବୋଧେ ଯେ ପପୁଲାର ହେଇଯାଏସି ସେ ଆର୍ ପଛକେ ଉଲ୍ଟି କରି ନାଇଁ ଦେଖେ, ଆରୁ ଛୋଟ ଛୋଟ ୟୁଟ୍ୟୁବର ମାନକେ ନାଇଁ ପଚରା ହେ, ମତେ ହେନ୍ତା ଲାଗ୍ସି। ତ କିଛି କଥା ନାଇଁ, ନିଜର ମେହନତରେ ମୁଇଁ ଏତେ ଆଗକେ ପଲେଇ ଆସିଛେଁ। ମତେ ଖାଲି ସେ ଯେନ୍ ଆମର୍ ଘର୍ ପାଖର୍ ସେ ମୋର୍ ମାମୁଁ ଗୁଟେ ମତେ ହେଲ୍ପ କଲେ, 20-30ଟା ସବସ୍କ୍ରାଇବର କରିଦେଲେ। ତାପରେ ଜାଣା ହେଇଛେ ମୋର୍ ମେହନତରେ ହେଇଛେ, ତ ମେହନତ କରି ଚାଲନ୍, ନିଜେ ଦିନେ ନା ଦିନେ ସକ୍ସେସ୍ ମିଲବା। ମୋର୍ ତ 100ଟା ଭିଡିଓରେ 100ଟା ସବସ୍କ୍ରାଇବର ବି ନାଇଁ ହେଇଥାଇ, ତ ଭାବ ମୁଇଁ କେତେ ଦିନ ତକ୍ ୱେଟ୍ କରିଥିନି। ତ ମେହନତ କର, ନିଜର ମେହନତକେ ନିଜର ଫ୍ୟାସନ୍ ବନାହ, ତ ନିଜର କଥାରେ ଲୋକକେ ମୋହିତ କରବାର୍ ଲାଗି ଚେଷ୍ଟା କର, ନିଜର ବ୍ୟବହାରରେ ଲୋକକେ ଇମ୍ପ୍ରେସ୍ କରବାର୍ ଲାଗି ଚେଷ୍ଟା କର। ତ ସେନୁ ଭିଡିଓଟା ଆପଣମାନଙ୍କର ଦିନେ ନା ଦିନେ ଭାଇରାଲ୍ ହେବା। ତ ଯେନ୍ତା କି ମୋର୍ ହେଇଗଲା, ମୁଇଁ ଆଶା ବି ନାଇଁ ରଖିଥାଇ ଯେ ଏତେ ଜଲ୍ଦି ମୋର୍ ଚ୍ୟାନେଲ୍ଟା ମନିଟାଇଜ୍ ହେଇଯିବା ବୋଲିକରି। ତ ଗୁଟେ ସ୍ମାଇଲ୍ କରି କରି ଭିଡିଓ ଷ୍ଟାର୍ଟ କରବେ, ତ ନିଜେ ଦିନେ ନା ଦିନେ ନିଶ୍ଚୟ ସକ୍ସେସ୍ ମିଲବା। ତ ଚାଲ ଫିର୍ ମୁଇଁ ଟିକେ ଲାଗି ରହେସି, ଯାଏସି କାଣା ଟିକେ କରମି। ଆର୍ ଦେବ୍ର ଟିକେ ହେଲ୍ପ ବି କରବାର୍ ଅଛି ମତେ, ମାନେ ସେମାନେ ଗୁଟେ ଲୋକ୍ ନାଇଁ ପାରନ୍ କାମ୍ କରି, ତ ହେଲ୍ପ ଟିକେ କରସି ମୁଇଁ। ହାଏ, ତ ଏବେ ହଉଛେ ସ୍ନାକ୍ ଟାଇମ୍। ତ ଆମେ ଇଟା କିନି ମ୍ୟାଗି, ଇପି ଟିକେ କରିଥିଲି, ତ ଆୟୁ ନେଇକରି ଗଲା, ଖାଇଲା। ସେ ତାର୍ ଦିଦି ଘରକେ ଯାଇଛେ ଟିଭି ଦେଖବାର୍ ଲାଗି। ମୁଇଁ ଆଜ୍ ଫ୍ରେଶ୍ ଫ୍ରେଶ୍ କିଛି ବି ନାଇଁ ହେବାର୍, ମାନେ ଟିକେ ଫେସ୍ କ୍ଲିନ୍ କରିଥିନି। ତ ତାପରେ ମତେ ଜଣେ ଡାକିଥିଲେ, ଆଜ୍ ଶନି ମେଳା ଦଉଛନ୍, ତ ସେର୍ନି ବନାବାର୍ ଲାଗି, ସେର୍ନି, ସେର୍ନି କାଣା କହେସନ୍ ହେନ୍ତା, ସେ ଯେନ୍ ସେର୍ନି ଜାଣା କହେସନ୍ ସେର୍ନି ବି, ତ ସେଟା ବନାବାର୍ ଲାଗି ଡାକି ଆସିଲେ। ତ ମୁଇଁ ଆରୁ ଗହଦି ଗଲା, ତ ମେକଅପ୍ ଫେକଅପ୍ ଆର୍ ପାଉଡର କ୍ରିମ୍ କି ଟିକା ପାଉଡର କିଛି ନାଇଁ ଲଗାବାର୍। ସର୍କେ ସନ୍ଧ୍ୟାରେ ଗାଧି ଯିମୁ, ତାପରେ ଆସ୍ଲା ପରେ ଟିକେ ସିନ୍ଦୁର ସୁନ୍ଦୁରା ଲଗେଇ ପକାମି। ତ ଆଉ ଥରେ ମୁହଁ କ୍ଲିନ୍ କରବାର୍ ଲାଗି ମତେ ଇଚ୍ଛା ନାଇଁ ଲାଗଲା, ତ ଗାଧି କରି ଆସ୍ଲା ପରେ ଏଖା ଜାଣା ବି ଲଗାବି। ତ ଏବେ ମୁଇଁ ଖାଉଛେଁ ଇପି। ଆରୁ ମତେ କିନି ଆଗେ ଇଟା ଟେଷ୍ଟ ବିଲକୁଲ ବି ଭଲ୍ ନାଇଁ ଲାଗୁଥିଲେ, ଲେକିନ୍ ଏବେ ଇଟା ଟେଷ୍ଟ ବି ମତେ ଭଲ୍ ଲାଗ୍ସି। ତ ଆପଣମାନେ ଟିକେ ଖାଇ ପକାବେ ମୋର୍ ସାଙ୍ଗେ। ତ ମତେ ବି ଇଟା ଟେଷ୍ଟ ବି ଭଲ୍ ଲାଗ୍ସି, ଆର୍ ଇଟା ଖାଇବାକେ ବି ଭଲ୍ ଲାଗ୍ସି। ଆଗେ କିନି ମୋର୍ ଯେତେବେଲେ ଆମର୍ ଆୟୁ, ମୋର୍ ଭାଇ ଦୀପକ ଆନୁଥିଲା, ତ ହେତେବେଲେ କିନି ମତେ ଇଟାର୍ ବାସ୍ନାକେ କିନି ମତେ କେନ୍ତା କେନ୍ତା ଲାଗିଯିବା। ଆର୍ ମୁଇଁ କହେମି, "ଯାରେ ତୁଇ ଇ ଲଗେ ବନାନି, ଖାନି" ବୋଲମି ଆର୍ ରାଗମି। ଲେକିନ୍ ଏବେ ପୁରା ଭଲ୍ ଲାଗ୍ସି। ତ ଆଜି ତ ହେନ୍ତା କିଛି ବି ସେୟାର୍ ନି କରିପାରନି। ଆରୁ ଆମର୍ ଘର୍ ତ ଏତେ ବଡ଼୍ ବି ନାଇଁ ନା, କିନ୍ଦ୍ରି କିନ୍ଦ୍ରି କଥା ହେମି। ଲାଇଟ୍ ତ କେନ୍ ପାଖେ ଆସେନି ନା। ଆମର୍ କ୍ୱାର୍ଟରରେ ଗୁଟେ ଇ ପାଖେ ଗୁଟେ ଲାଇଟ୍ ଆଏସି, ତ ଇ ପାଖେ ଟିକେ ବସି ବୁସା କରି କଥା ହେଇଦେସି। ଆପଣମାନଙ୍କୁ ସେ ଭିଡିଓ ଦେଖି ଦେଖି ତ ବୋର୍ ବି ଲାଗିଯାଉଥିବା। କାଁ କର୍ମା, ଟିକେ ଦେବକେ କହୁଛେଁ, ଟିକେ ଯିମା ସିନାପାଲି, ଟିକେ ବୁଲିକରି ଆସ୍ମା। ଆଉ ସପିଂ କର୍ମା ଟିକେ, ଯିମା। ସେ କାକା ଘରଥି ଛୁଆମାନେ ହେଇଛନ୍, ସେମାନଙ୍କୁ ଟିକେ ବି ଦେଖିକରି ଆସ୍ମା ବୋଲିକରି କହୁଛେଁ, ଲେକିନ୍ ସେମାନେ କାହିଁ ଶୁନୁଛନ୍? ତାକର୍ ପାଖେ ଟାଇମ୍ ନାଇଁ ନା, ଆରୁ ସେମାନେ ଯିବାର୍ ଲାଗି ବି ତାକର୍ ଇଚ୍ଛା ବି ନାଇଁ ନା। ତ କେଁ କର୍ମା, ଦେଖୁଛେଁ, ଫିର୍ ବି କନଭିନ୍ସ କରି ଦେଖୁଛେଁ, ଯଦି ହେବା ବେଲେ କାଲ୍‌କି ଯିମା, ହଁ, କାଲ୍‌କି ଯିମା। ତାପରେ ଆପଣମାନଙ୍କୁ ମୁଇଁ ସେଟା ବି ଦେଖାମି। ଆରୁ ସେ ମୋର୍ ଭାଇ ଭଉଣୀ ମାନେ ଯେନ୍ ଛୋଟିଆ ଛୋଟିଆଟେ ଅଛନ୍, ସେମାନେ ବି ସମସ୍ତେ ହେଲ୍ଥ କେନ୍ତା ଅଛନ୍, ସମସ୍ତେ ଦେଖାବାର୍ ଲାଗି ସେ ଥର ମତେ କମେଣ୍ଟ କରିଥିଲେ, ଦିଦି ଦେଖାବ ନା, ଦେଖାବ ନା, ଦେଖାବ ନା ବୋଲିକରି, ହେଲେ ଦେଖେଇ ନି ପାରନି। ତ ଏଇଥର ଯଦି ଯିମି ନିଶ୍ଚୟ ଦେଖାମି। ଆରୁ ସମସ୍ତଙ୍କେ ଏବେ ତ ଆର୍ ଟିକେ ଇମ୍ପ୍ରୁଭ୍ କରିଥିବେ ନା ସେମାନେ, ତ ଆର୍ ଟିକେ ଭଲ୍ ଲାଗ୍ବା ଭିଡ଼ିଓରେ ଦେଖବାର୍ ଲାଗି। ତ ଚାଲ ଫିର୍ ମୁଇଁ ଆଜିର ଭିଡ଼ିଓଟା ଇନ ଏଣ୍ଡ କରସି, ଆରୁ ଦେଖାମା ନେକ୍ସଟ ଭିଡ଼ିଓରେ। ଅଂଶିକା ଫେର୍ ତାର କଏଁ କଟର କଏଁ କଟର କରବାର୍ ଷ୍ଟାର୍ଟ କରିଦେଲା ନା। ଯେତେବେଲେ ମୁଇଁ ଭିଡ଼ିଓରେ କଥା ହେସି କିନି, ତାର କଏଁ କଟର କଏଁ କଟର ଷ୍ଟାର୍ଟ ହେଇଯାଏସି, ତ ହେଥିର୍ ଲାଗି ସମସ୍ତେ ମତେ ଗାଇଲ୍ ଦି ବସନ୍। ତ ଚାଲ ମୁଇଁ ନେକ୍ସଟ ଭିଡ଼ିଓରେ ଦେଖା କରୁଛେଁ। ତ bye bye and take care.